ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ, ଗୁଡ ମର୍ଣ୍ଣିଂ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ବହୁତ ଭଲେ ଥିବେ। ମୁଇଁ ପହଞ୍ଚି ଯାଇଛେ କଲେକ୍ସନ ଦେଖାବାର ଲାଗି ସନ୍ତୋଷୀ ହ୍ୟାଣ୍ଡଲୁମ୍‌କେ, ଆଉର୍ ବର୍ତ୍ତମାନ ମୁଇଁ ଅଛେ ସନ୍ତୋଷ ଭାଇ ଘରେ। ସନ୍ତୋଷ ଭାଇ, ନମସ୍କାର। ନମସ୍କାର। ଜୁହାର। ଜୁହାର। କେନ୍ତା ଅଛନ୍? ବହୁତ ବଢ଼ିଆ। ତ ଆମର ଅଡିଏନ୍ସଙ୍କ ଲାଗି ଇ ଭିଡିଓରେ କେନ୍ତା କଲେକ୍ସନ ରହେବା? ଆଜି ବିହାଘର ସ୍ପେଶାଲ ପୁରା ଟାର୍ଗେଟ କରିକି ଅଛେ ନ୍ୟୁ ଇୟର ଲାଗି। ଆଚ୍ଛା। ଆଉ ବଡ ଶାଢୀ, ସାନ ଶାଢୀ ସବୁ ପୁରା ପାଖାପାଖି ଷ୍ଟକ୍ ଅଛେ। ଆଚ୍ଛା। ଆଉ ସବୁ ଆଜି ଦେଖେଇଦେମା, ପୁରା ବଣ୍ଡଲ ବଣ୍ଡଲ ଅଛେ। ବଡ ଶାଢୀ, ବ୍ଲାଉଜ ପିସ୍ ୱାର୍କ ବାଲା, ଯେନ୍ଟା ଭୁଆସନକେ ଦେବାର ଲାଗି ପାଟ ଶାଢୀ, ସବୁ କଲେକ୍ସନ ଅଛେ। ସବୁ ବଢିଆ ସେ ଗୁଟେ ଗୁଟେ ବାଛି ବାଛି ଦେଖେଇଦେମା। ବାକି ଆଜିର କଲେକ୍ସନ କେତେ କେତେ ଭିତରେ ଆସିଯିବା? ଆଜିକା ଏକଦମ ଆମେ ଷ୍ଟାର୍ଟ କରମା 700, 750ରୁ ଷ୍ଟାର୍ଟ କରମା। ହଁ। 700, 750ରୁ ଷ୍ଟାର୍ଟ କରିକରି ଆମେ ଉପରକେ ଯିମା, ପାଟ ଶାଢୀ ତକ୍ 7500, 8000 ତକ୍ ଦେଖେଇଦେମା। ତ ଭିଡିଓକେ ବି ଷ୍ଟାର୍ଟ କରୁଛେ, ଆଉ ଦେରି ନାଇଁ କରେ, ବେଜର ବେଜର ନାଇଁ ହୁଏ, ଭିଡିଓକେ ଷ୍ଟାର୍ଟ କରୁଛେ। ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ ବି ଜରୁର କରବେ। ତ ଆଜି ଷ୍ଟାର୍ଟିଂରେ କାଣା ଦେଖବାକେ ମିଲବା? ଆଜି ଡ୍ରେସ ସେଟ୍‌ରୁ ଷ୍ଟାର୍ଟ କରମା, ଡ୍ରେସ ସେଟ୍ ବି ଆସଲାନ ସବୁ। ଆଚ୍ଛା, ନ୍ୟୁ ଷ୍ଟକ୍? ହଁ, new stock. Dress set. Dress set. ଆଚ୍ଛା, ଆଚ୍ଛା। ଦେଖୁନ୍, ଏଇଟା ଆସବା ଆମର ପର୍ପଲରେ ଅଛେ, ମୁଇଁ ଖୋଲି ଦଉଛେ ଗୁଟେ ପିସ୍। ଆଚ୍ଛା, ଗୁଟେ ପିସ୍ ଖୁଲିକି ଦେଖାବେ। ଠିକ୍, କମ୍ପ୍ଲିଟ ସେଟ୍ ହେବା ତ? Complete set. ଆଚ୍ଛା, ଆଚ୍ଛା। ଆଚ୍ଛା, ଏଇଟା ଆମର ଟପ୍ ରହେବା ଆମର ଲାଗି। ହଁ, ଏଇଟା ଉପର ଗାଉନ, ସଲୱାର ଯେନ୍ଟା ବି ବନବା। ଏଇଟା ତାର ଉନ୍ନି ଆଉ ପ୍ୟାଣ୍ଟର ସେଟ୍ ରହେବା। ବଢିଆ, ବଢିଆ। ଆଚ୍ଛା। ଆସବା 800 ଟଙ୍କାରେ। ମାତ୍ର 800? 800 ଟଙ୍କା। ଆଚ୍ଛା, ଆଚ୍ଛା। ଏଇଟା ଦେଖୁନ୍, ଏଇଟା ବି ଆସବା 800 ଟଙ୍କାରେ। 800। ଏଇଟା ଆସବା 900 ଟଙ୍କାରେ। ଆଚ୍ଛା, ଆଚ୍ଛା। ବ୍ଲୁ କଲରରେ ଅଛି। 900। 900। 900 ଟଙ୍କା। ଏଇଟା ବି 900 ଟଙ୍କାରେ ଆସବା, ବ୍ଲାକ୍ ଆଉ ୟେଲୋର କମ୍ବିନେସନ ଅଛି। ହଁ। ବଢିଆ ଦିଶବା ଏଇଟା। ଆଚ୍ଛା, ଦେଖୁନ୍, ବହୁତ ବଢିଆ ଚଏସ୍ ଦେଖୁନ୍, ସନ୍ତୋଷ ଭାଇଙ୍କର ଚଏସ୍ ଦେଖୁନ୍। ବ୍ଲାକ୍ କଲର ଅଛି। ପୁରା ବାଛିକିରି ଆନିଛନ୍। ଏଇଟା ଆସବା, ୟେଲୋରେ ଆସବା, ପ୍ୟାଣ୍ଟ ଆଉ ତାର ଉନ୍ନି। ଏ ଦେଖୁନ୍ ଏଇଟା। ଆର୍ ଗୁଟେ କଲେକ୍ସନ ଦେଖୁନ୍। ତ ଏଇଟା ଗୁଟେ ନୂଆ ଷ୍ଟକ୍ ହେଲାନ, ଆପଣମାନେ ଚାହିଁବେ ତ ଇ ସବୁ ଜିନିଷ ବି ପରଚେଜ କରିପାରବେ। ଏଇଟା ଆମର ଲାଗି ରହେବା। ଏଇଟା ଆସବା 1200। 1200 ଟଙ୍କା। ତାର ବାଦେ ଦେଖୁନ୍, ପ୍ରିଣ୍ଟେଡ୍ ଶାଢ଼ୀ ମାନେ ବହୁତ ସାରା ଷ୍ଟକ୍ ହେଇଯାଇଛେ, ପେଚୱାର୍କ ଶାଢ଼ୀ ବହୁତ ସାରା ଷ୍ଟକ୍ ହେଇଯାଇଛେ, ନ୍ୟୁ ଇୟର ଆଉ ଖ୍ରୀଷ୍ଟମାସ ପହଞ୍ଚି ଯାଇଛେ। ଆଉ ଆଜି ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଡିସପ୍ଲେ କରିଛନ୍, ମୁଇଁ ଆପଣଙ୍କୁ ଟିକେ ଭଲସେ ଦେଖେଇ ଦଉଛେ। ଯଦି ଇ ଭିତରୁ କେନ୍ଟା ଆପଣମାନଙ୍କୁ ଭଲ୍ ଲାଗବା ତ ସ୍କ୍ରିନଶଟ ପଠେଇକିରି ସନ୍ତୋଷ ଭାଇକୁ ଇତାର ଦାମ ବି ପଚରେଇ ପାରବେ। ଏଟା ରେଟଟା ବି ମୁଇଁ ଫଟାଫଟ ଆଚ୍ଛା, କ୍ଲିୟର କରିଦେବେ କେଁ? ଏଟା ଆସବା ଦେଖୁନ୍, 8000 ଟଙ୍କାରେ ଆସବା। ହଁ। ଏଟା ଆସବା 6900ରେ। ହଁ। ଏଟା ଆସବା 7400ରେ। ହଁ। ଏଟା ଆସବା 8900 ଟଙ୍କା। ହଁ। ଏଟା ଆସବା 8000 ଟଙ୍କା। ଆଚ୍ଛା। ଏଟା ଆସବା 9200 ଟଙ୍କା। Thank you so much. ତ ଷ୍ଟାର୍ଟ କରମା ଆମେ ଆଜି ଲୋଏଷ୍ଟ ନୁ। ସାନ ସାନ କଲେକ୍ସନ ପୁରା ବଣ୍ଡଲ ବଣ୍ଡଲ ଅଛେ। ଏଟା ଆମର ଝରନା ଶାଢ଼ୀ 700 ଟଙ୍କାରେ। ଏଟା ତ ମାର୍କେଟରେ ଚଲୁଛେ, ସମସ୍ତେ ଜାନିଛନ୍। 700 ଟଙ୍କାରେ ଯେତ୍କି ପିସ୍ ମାଗବେ ଆସିଯିବା। ଆସିଯିବା। ହଁ। ଠିକ୍। Next collection. ଦେଖୁନ୍, ଏଟା ଆସବା, ଏଟା ଆମର ଆସବା 1800 ଟଙ୍କା ମାତ୍ର। 1800, 1800, 1800। ଆଚ୍ଛା, ଠିକ୍, ଠିକ୍, ଠିକ୍। ଧଡ଼ି ବାଲା ନା? ଧଡ଼ି ବାଲା। ଠିକ୍। ହଁ। ଏଟା ଦେଖୁନ୍, ଏଟା ବି ଆସବା ପ୍ଲେନଟା। ହଁ। ଏଟା ଧଡ଼ି ନାଇଁ ନ, ପ୍ଲେନ ଅଛେ। ଆଚ୍ଛା, ସେ ପେପର ଧଡ଼ି? ହଁ, ପେପର ଧଡ଼ି। ଏଟା ଆସବା 1800 ଟଙ୍କା। 1800। ଠିକ୍। ତାରପରେ ଦେଖୁନ୍, ଏଟା ବ୍ଲାଉଜ ପିସ୍ ସାଙ୍ଗେ ଆସି, ଆଚ୍ଛା, ଏମ୍ବ୍ରଏଡରୀ ବାଲା। ଆଚ୍ଛା, ମାଛ ଧଡ଼ି କି ଫୁଲ ଧଡ଼ି ବାଲା? ଏଟା ମାଛ ଧଡ଼ି। ମାଛ ଧଡ଼ି ବାଲା। ମାଛ ଧଡ଼ି, 1400 ଟଙ୍କା। ବ୍ଲାଉଜ ପିସ୍ ସହିତ? ବ୍ଲାଉଜ ପିସ୍ ସହିତ 1400 ଟଙ୍କା। 1400, ଠିକ୍। ତାରପରେ? ତାରପରେ ଏଇଟା ଆସବା, ଏଇଟା ଆମର ଆସବା 1000 ଟଙ୍କା। 1000, ଏଇଟା ଧଡ଼ି ବାଲା ନା? ଏଟା ଧଡ଼ି ବାଲା। ଧଡ଼ି ବାଲା, ଆଚ୍ଛା, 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 ଠିକ୍। 1000 ଟଙ୍କା। 1000 ଟଙ୍କା। ଠିକ୍, ନେକ୍ସଟ। ତାରପରେ ଆମର ଏଇଟା ଆସବା, ଏଇଟା ବର୍ଫି ଶାଢ଼ୀ କହେସନ୍। ଆଚ୍ଛା, ଆଚ୍ଛା। ଏଇଟା ଆସବା 950 ଟଙ୍କା। 950। 950, ଠିକ୍। ନେକ୍ସଟ। ତାରପରେ ଦେଖୁନ୍, ଏଇଟା ଆସବା। ତାନ, ଲାଲ ତାନ। ଏଇଟା ଆସବା 1200 ଟଙ୍କାରେ। 1200 ଟଙ୍କା। 1200। ବଢିଆ, 1200 ରହେବା। ଆଚ୍ଛା। ଏଇଟା ଦେଖିଥିଲି। ଦେଖାଲେନ ନାଇଁ କି? ହଁ। ଆଚ୍ଛା। ଇହାଦେ ଏଇଟା ସାନ ଡିଜାଇନର ସବୁ ଷ୍ଟାର୍ଟ କରିଦେବା। ଆଚ୍ଛା, ଦେଖୁନ୍, ସବୁ ଲୋଏଷ୍ଟ ପ୍ରାଇସ୍ କଲେକ୍ସନ ହେ। ଆମେ ଦେଖମା ପହେଲା କଲେକ୍ସନ। ଆଉ ଇତାର ଲୁକ୍ ଦେଖୁନ୍। ଏଇଟା ସବୁବେଲେ ଦେଖୁଛନ୍। ହଁ। ଏଇ 1800 ଟଙ୍କା। ହଁ। ଏଇଟା ଯେତ୍କି ପିସ୍ କହିବେ ସବୁ ଅଲଗା ଅଲଗା କଲର ଭେରିଏଣ୍ଟ ମାନେ ଆସି ଆସିଯିବା। ହଁ, ଏଇଟା କିଛି କିଛି ମୁଇଁ ଦେଖେଇ ଦଉଛେ, ଦୁଇ ପିସ୍ ଅଛି। ବାକି ଏଇଟା ଯେତ୍କି ପିସ୍ ମାଗବେ ସବୁ ଆମର ପାଖରେ ଅଛି। ଅଛି। ହଁ। ଠିକ୍। ଦେଖୁନ୍, ତାରପରେ ଏଇ କଲେକ୍ସନ। ଦନାଦନ, ଦନାଦନ ଆପଣମାନେ କଲେକ୍ସନ ଦେଖୁନ୍, ମାନେ ଚିପେଷ୍ଟ ପ୍ରାଇସରେ ସମ୍ବଲପୁରୀ ଶାଢ଼ୀ କାଣା ଆସିଛେ, ୟୁନିକ୍ ଭେରାଇଟି ମାନେ। 2600 ଟଙ୍କା। 2600 ଟଙ୍କା। ଆର୍ ଇଟା ଦେଖୁନ୍, ଲାଇଟ୍ କଲର ଭେରାଇଟି ମାନେ, ଲାଇଟ୍ କଲର ଭେରାଇଟି ଦେଖୁନ୍। ଆଞ୍ଚଲ ସାଇଡ୍। ଆର୍ ବଡି ସାଇଡଟା ଦେଖୁନ୍। ବଢିଆ, ପୁରା ଝକାସ କଲେକ୍ସନଟେ ହେଇଛେ। 2700 ଟଙ୍କା। 2700 ଟଙ୍କା। ତ ପୁରା ଇ ଥାପିରେ ପୁରା ସବୁ ଚିପେଷ୍ଟ କଲେକ୍ସନ ରହେବା। ହଁ, କମ୍ କମ୍ ଦାମ ବାଲା। ଠିକ୍। ଦେଖୁନ୍, ଫ୍ଲାୱାର ପ୍ୟାଟର୍ନରେ ସମ୍ବଲପୁରୀ ଶାଢ଼ୀ, ଦେଖୁନ୍ କେନ୍ତା ଲୁକ୍ ଆସୁଛେ। 2800 ଟଙ୍କା। 2800 ଟଙ୍କା। ନେକ୍ସଟ ଭେରାଇଟି ଦେଖୁନ୍, ଇଥି ତ ସପ୍ଟା ମାନେ ରହୁଛେ, ଦେଖିପାରୁଛନ୍, ବଡ଼ ଶାଢ଼ୀ ଲେଖେ କାମ ହେଇଛେ। ଆସୁନ୍, ଅଧିକା ମାତ୍ରାରେ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ାକେ ଭିଜିଟ୍ କରୁନ୍, ସନ୍ତୋଷୀ ହ୍ୟାଣ୍ଡଲୁମ୍‌କେ। ଦେଖୁନ୍। 2800 ଟଙ୍କା। କୋ-ଫାଉଣ୍ଡର ଅଛନ୍ ସନ୍ତୋଷ ମେହେର। ଇଟା 2700 ବୋଇଲେ ନା? 2800 ଟଙ୍କା। 2800। ୱାଓ, ୱାଓ, ଆମେଜିଂ କଲେକ୍ସନ ଦେଖୁନ୍, ବହୁତ ବ୍ୟୁଟିଫୁଲ ହେଇଛେ। ଆର୍ ଶାଢ଼ୀର କ୍ୱାଲିଟି ଆପଣମାନେ, ମୁଇଁ କହେଲେ ତ ବିଶ୍ୱାସ କରବାର ଟିକେ ତକଲିଫ ହେବା। ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ କରମି, ଆସୁନ୍ ଚେକ୍ କରି ଯାଉନ୍, କ୍ୱାଲିଟି କେନ୍ତା ଅଛେ ଆପଣମାନେ ନିଜେ ଜାନିପାରବେ। 2800 ଟଙ୍କା। 2800 ଟଙ୍କା। ବଢ଼ିଆ। ଆର୍ ଇଟା ଦେଖୁନ୍, କେତେ ସୁନ୍ଦର ହେଇଛେ। ମହଙ୍ଗା ଶାଢ଼ୀ ଘିନବାର ଯୁଗ ଗଲା। ଦେଖୁନ୍, ସାନ୍ ଶାଢ଼ୀରେ ମହଙ୍ଗା ଶାଢ଼ୀର ଲୁକ୍ ଆସୁଛେ। ସାନ୍ ଶାଢ଼ୀରେ ମହଙ୍ଗା ଶାଢ଼ୀର ଲୁକ୍ ଆସୁଛେ। ଫୁଲ୍ ବଜେଟରେ ଦେଖୁନ୍, ମହଙ୍ଗା ଶାଢ଼ୀ ଲୁକ୍‌ରେ ସାନ୍ ଶାଢ଼ୀ। 2600 ଟଙ୍କା। ମାତ୍ର 2600 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍। ଏଟା ଗୋଟେ ଦେଖୁନ୍, ପୁରା ସଫା କାମରେ ଆସବା ଏକଦମ। ୱାଓ। କପଡ଼ା ପୁରା ପାଲିଶ ଅଛେ। ମାନେ ସୁପର ସେ ବି ଉପର, ମାନେ କଲେକ୍ସନ ହେଇଛେ। ଦେଖୁନ୍, ପୁରା କେନ୍ତା ଲୁକ୍ ଆସୁଛେ। ନାନୀ, ବହେନ, ମା, ମାଉସୀ, ବାଇ ଯିଏ ବି ପିନ୍ଧବେ ସମସ୍ତଙ୍କୁ ମାନବା। 3000 ଟଙ୍କା। 3000 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ନେକ୍ସଟ କଲେକ୍ସନ ଦେଖିପାରୁଛନ୍। ଇତାର ଆମେ ଲୁକ୍‌ଟା ଦେଖିଦେମା କେନ୍ତା ଆସୁଛେ। ଏ ଦେଖୁନ୍, ବ୍ଲାଉଜ ପିସ୍ ସହିତ, ବ୍ଲାଉଜ ପିସ୍ ସହିତ ଆସୁଛେ। ଆର୍ ପୁରା ବଡି ପାର୍ଟ ଦେଖୁନ୍, ବଢ଼ିଆ କୁଠି କୁଠି ହିସାବେ ୱାର୍କ ରହୁଛେ। 2900 ଟଙ୍କା। 2900 ଟଙ୍କା। ତ ଆପଣମାନଙ୍କୁ ଯେନ୍ ପ୍ରାଇସ୍ ବତା ହଉଛେ, ହେଇ ପ୍ରାଇସ୍ ଲାଗ୍‌ବା, ଏତକା ଇନେ କିଛି ନାଇଁନ। ଦେଖୁନ୍, ଘରୁ ଆସି ଘିନି ନେଲେ ବି ହେବା, ଆର୍ ଦୂରୁ ଅଛନ୍, ଆସି ନାଇଁ ପାରବାର୍ ତ ଅନଲାଇନ୍ ଥି ବି ଘିନି ପାରବେ। ଦେଖୁନ୍, 2400 ଟଙ୍କା। 2400 ଟଙ୍କା, 2400। ଦେଖିପାରଲେ, ଦେଖୁନ୍ ଭେରାଇଟି। ଦେଖିପାରୁଛନ୍, ପୁରା ଲାଇଟ୍ କଲରରେ ହଲଦୀ, ଲାଲ, ଅରେଞ୍ଜରେ ଅଛେ। ଦେଖୁନ୍, ବଢ଼ିଆ ଲାଗଲା। ଆର୍ ପୁରା ଦେଖୁନ୍ ମୁହଁ ସାଇଡଟା। ତ ଏଟା ସବ 2500 ଟଙ୍କା। 2500 ଟଙ୍କା। ମୋର୍ ପୁରା ଆଶା ଆର୍ ବିଶ୍ୱାସ ହେ, ଆଜି ସବୁ କଲେକ୍ସନ ଆପଣଙ୍କୁ ବହୁତ ବଢ଼ିଆ ଲାଗୁଥିବା। ତ ଜଲଦି ଜଲଦି ଆପଣମାନେ ଲାଇକ୍ କରିଦଉନ୍ ଆଉ ସେୟାର କରିଦଉନ୍ ଅଧିକାରୁ ଅଧିକା ମାତ୍ରାରେ। ଭିଡ଼ିଓ ଦେଖବାର ସୁରେ ସୁରେ ନାଇଁ ହେଲେ ଭୁଲି ଯିବେ। ଆର୍ ଆପଣଙ୍କର ଇ ସାନ ଭାଇକେ ସପୋର୍ଟ କରବାର ଲାଗି ଚ୍ୟାନେଲ ଥି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ ଜରୁର କରବେ। 2500 ଟଙ୍କା। 2500 ଟଙ୍କା। ସବସ୍କ୍ରାଇବ କରବେ ତ ମୋର୍ ଚ୍ୟାନେଲରେ ଯାହା ବି ନୂଆ ଶାଢ଼ୀର ଭିଡ଼ିଓ ଆସବା, ସବୁଠାନୁ ପହେଲା ଆପଣମାନେ ଦେଖି ପାରବେ ଆଉ ଘିନି ପାରବେ, ବ୍ୟବହାର କରି ପାରବେ। ଦେଖୁନ୍ କଲେକ୍ସନ, କଲେକ୍ସନ ଦେଖୁନ୍। ୱାଓ, ଆରେ ଭାଇ, ଧୂଆଁଧାର କଲେକ୍ସନ ଦେଖୁନ୍, ଧୂଆଁଧାର କଲେକ୍ସନ ହେ। 2900 ଟଙ୍କା। ମାତ୍ର, ମାତ୍ର 2900 ଟଙ୍କା। ବ୍ୟୁଟିଫୁଲ କଲେକ୍ସନ ଦେଖାଲେ। ଗ୍ରୀନ କଲରରେ ଆସିଯାଇଛେ, ସାନ ଶାଢ଼ୀ। ଦେଖୁନ୍, ତାବଡ଼ତୋଡ଼ କଲେକ୍ସନ ଦେଖୁନ୍, ପୁରା ତାବଡ଼ତୋଡ଼ କଲେକ୍ସନ ହେ। ବାଃ ରେ ବାପ ରେ ବାପ, ଦେଖୁନ୍ କେନ୍ତା ହେଇଛେ। 2900 ଟଙ୍କା। 2900 ଟଙ୍କା। ଯୁଡ଼ି ଯୁଡ଼ି ଅଛେ ସବୁ। ସବୁ ଯୁଡ଼ି ଯୁଡ଼ି ଆପଣମାନଙ୍କୁ ଇନୁ ମିଲିଯିବା। ତ ଆଜି ଆମେ କିଛି ସ୍ପେଶାଲ କଲେକ୍ସନ ଦେଖମା, ଯେନ୍ଟା କି ହେ ଥାପିରେ ସନ୍ତୋଷ ଭାଇ ଥାପି ମାରି ମାରି ରଖିଛନ୍। ଆଉ ଇ ଶାଢ଼ୀ ଆପଣମାନେ ଯଦି ଭଲସେ ନାଇଁ ଦେଖିଲେ ତ ଆଉ କାଣା ଦେଖିଲେ? ଭଲସେ ଦେଖୁନ୍। ଆଞ୍ଚଲ ସାଇଡ। ପୁରା ସଫା କାମରେ ଆସବା। क्या बात है! ଦେଖୁନ୍, ପୁରା ବଡି ପାର୍ଟ ଦେଖୁନ୍। 3000 ଟଙ୍କା। 3000 ଟଙ୍କା। ନେକ୍ସଟ କଲେକ୍ସନ ଆମେ ଦେଖମା। ଆଉ ଇ ଶାଢ଼ୀର ଲୁକ୍ ଦେଖୁନ୍, କେନ୍ତା ହେଇଛେ। ସଫା କାମ ଅଛି ଦେଖୁନ୍। ପୁରା ସଫା କାମରେ ଆସବା। ସନ୍ତୋଷ ଭାଇ, ପିଓର ହ୍ୟାଣ୍ଡମେଡ୍ ଏଇଟା? ପୁରା। ପିଓର ହ୍ୟାଣ୍ଡମେଡ୍। ଠିକ୍, ଦେଖୁନ୍। ମାନେ ବିଶ୍ୱାସ ନାଇଁ ହେବାର, ପ୍ୟାଟର୍ନ ମାନେ ଯେତ୍କି କ୍ଲିୟର ହେଇଛେ, ଗୁଟେ ହିସାବେ ହେଇଛେ, ଦେଖଲେ ବିଶ୍ୱାସ ନାଇଁ ହେବାର ଇଟା ହ୍ୟାଣ୍ଡମେଡ୍ ହେ। ବାକି ପିଓର ହ୍ୟାଣ୍ଡମେଡ୍ ହେ ନାଇଁ? ପୁରା ପିଓର। 2800 ଟଙ୍କା। ହ୍ୟାଣ୍ଡମେଡ୍ ସମ୍ବଲପୁରୀ ଶାଢ଼ୀ 2800 ଟଙ୍କାରେ। ଏ ଦେଖୁନ୍, ଡବଲ ପେୟାର ଆପଣଙ୍କୁ ମିଲିଯିବା। ନେକ୍ସଟ ଦେଖୁନ୍, ଗୁଟେ ବହୁତ ସୁନ୍ଦର ଲୁକ୍ ଆଉ ପ୍ୟାଟର୍ନରେ ଆପଣଙ୍କୁ ଇ ଶାଢ଼ୀଟା ମିଲିଯିବା ଡବଲ ଧଡ଼ିରେ। ଡବଲ ଧଡ଼ିରେ ଦେଖୁନ୍, ଗୁଟେ ଅଧେ ନାଇଁ, ଡବଲ ଧଡ଼ିରେ ମିଲିଯିବା। ଆର୍ ଇତାର ଆଞ୍ଚଲ ସହିତ ବଡି ସାଇଡ୍ ଦେଖୁନ୍। ଏଟା ଆସବା 2700 ଟଙ୍କା। 2700 ଟଙ୍କା। 2700 ଟଙ୍କାରେ। 2700 ଟଙ୍କା। ବଢ଼ିଆ। ତ ଦେଖମା ଆର୍ ଗୁଟେ ଭେରାଇଟି। ୱାଓ, ମେହେନ୍ଦୀରେ ଲାଲ। ଦେଖୁନ୍, ଇଟା ବି ଡବଲ ଧଡ଼ିରେ ଅଛେ। ଆର୍ ପୁରା ଶାଢ଼ୀର ଲୁକ୍ ତ ଆପଣମାନେ ଦେଖି ପାରୁଛନ୍, ଫୁଲ୍ ସ୍କ୍ରିନରେ ଦାମ ବି ଜାନି ପାରୁଛନ୍। ତ ଆଉ ଦେରି କାଁ ହେଲା ଯେ କରୁଛନ୍? ସେମ୍ 2700। ସେମ୍ 2700। ଜଲଦି ଜଲଦି ଆସୁନ୍ ସନ୍ତୋଷୀ ହ୍ୟାଣ୍ଡଲୁମ୍‌କେ। ଆଉ ଦେଖମା ଆର୍ ଗୁଟେ ଭେରାଇଟି। ଦେଖୁନ୍ ଇ ଶାଢ଼ୀ। ବ୍ଲାଉଜ ପିସ୍ ସାଙ୍ଗେ ଅଛେ ଏଟା। ବ୍ଲାଉଜ ପିସ୍ ସାଙ୍ଗେ, ଦିହି ସାରା ପ୍ରଜାପତି ସାଙ୍ଗେ ଟେରାକୋଟା ଡିଜାଇନ ରହେବା। ଦେଖୁନ୍, ଶୁଭ ଶୁଭ ପ୍ୟାଟର୍ନ ସାଙ୍ଗେ ଆଞ୍ଚଲ କାମ ବି ମିଲବା, ବ୍ଲାଉଜ ପିସ୍ ବି ମିଲବା। ତ ବ୍ଲାଉଜ ପିସ୍ ଲାଗି ଆପଣଙ୍କୁ ଏତକା ପଇସା ଖର୍ଚ୍ଚା କରବାକେ ବି ନାଇଁ ପଡ଼େ ଇ ଶାଢ଼ୀରେ। 3200 ଟଙ୍କା। ମାତ୍ର 3200 ଟଙ୍କା ରହେବା। ତାର ଅଲଗା କଲର ଭେରିଏଣ୍ଟ ଏଇଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ପ୍ୟାଟର୍ନ ଟିକେ ସେମ୍ ସେମ୍ ଅଛେ ନା? ସେମ୍ ଅଛେ, ପୁରା। ସେମ୍ ଅଛେ। କଲର ହେଇଟା ହେ। ଦେଖୁନ୍, ରେଞ୍ଜ ବି ତ ସମାନ ରହେବା। ରେଞ୍ଜ ବି ସମାନ ହେ। ରେଞ୍ଜ ସମାନ ରହେବା। କଲର ପସନ୍ଦ ଲାଗୁଛେ, ଆରାମ ସେ ଆପଣ ମଗେଇ ପାରବେ। ଦେଖୁନ୍। ଯାହାକେ ବ୍ଲୁ ପସନ୍ଦ ବ୍ଲୁ ନେଇ ପାରବେ, ରେଡ୍ ପସନ୍ଦ ରେଡ୍ ନେଇ ପାରବେ। ରେଡ୍ ନେଇ ପାରବେ। ଠିକ୍। ଭିଡ଼ିଓରେ କଣ୍ଟିନ୍ୟୁ ବନିଥଉନ୍ ପୁରା ଲାଷ୍ଟ ତକ୍। ଦେଖୁନ୍, ଫ୍ଲାୱାର ପ୍ୟାଟର୍ନ, 3D ରେ ଫ୍ଲାୱାର ପ୍ୟାଟର୍ନ ସମ୍ବଲପୁରୀ ଶାଢ଼ୀ। ଆଉ ଧଡ଼ିଟା ଦେଖି ପାରୁଛନ୍, ପୁରା ସିଙ୍ଗଲ ହିସାବେ ପିଓର ସୂତାରେ ଆସୁଛେ, ଦେଖି ପାରୁଛନ୍। ତ ଦେରି କାଁ ହେଲା ଯେ କରୁଛନ୍? ଅର୍ଡର ପ୍ଲେସ୍ କରୁନ୍, ନମ୍ବର ଦିଆ ହେଇଛେ। 3800 ଟଙ୍କା। 3800 ଟଙ୍କା, 3800 ଟଙ୍କା। ଆର୍ ଗୁଟେ ଦେଖୁନ୍, ଫ୍ଲାୱାର ପ୍ୟାଟର୍ନରେ ଆସୁଛେ, ପୁରା 3D work ରହେବା। ଦେଖୁନ୍, ଇହାଦେ ମାର୍କେଟରେ ଜୋରସୋର ଚଲୁଛେ 3D ପ୍ୟାଟର୍ନରେ ସମ୍ବଲପୁରୀ ଶାଢ଼ୀ, ମଡର୍ନ ଯୁଗର ମଡର୍ନ ପ୍ୟାଟର୍ନ। 4500। 4500 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ନେକ୍ସଟ କଲେକ୍ସନ। ମା, ମଉସୀ, ବଇ, ନାନୀ, ବହେନ ଯିଏ ବି ପିନ୍ଧବେ ସମସ୍ତଙ୍କୁ ମାନବା। ଦେଖୁନ୍, ବାଉନିଲା ଲେଖେ କଲେକ୍ସନ ହିଁ ନାଇନ, ପୁରା ମହଙ୍ଗା ମହଙ୍ଗା ଶାଢ଼ୀର ଲୁକ୍‌ରେ ଆସୁଛେ। ଶାନ ସମ୍ବଲପୁରୀ ଶାଢ଼ୀ, ଶାନ ସମ୍ବଲପୁରୀ ଶାଢ଼ୀ, ମହଙ୍ଗା ମହଙ୍ଗା ଶାଢ଼ୀ ଲୁକ୍‌ରେ ଆସୁଛେ। ଏଟା ବ୍ଲାଉଜ ପିସ୍ ସାଙ୍ଗେ ଅଛେ। ବ୍ଲାଉଜ ପିସ୍ ସାଙ୍ଗେ ଆସୁଛେ। 4500 ଟଙ୍କା। 4500 ଟଙ୍କା। ଦେଖମା ଆଉ ନୂଆ ଭେରାଇଟି। ଏ ଦେଖୁନ୍, ତାଜମହଲ ସାଙ୍ଗେ ସପ୍ଟା। ଏ ଦେଖୁନ୍, ପୁରା ଭଲସେ। ତ ବଡି ପାର୍ଟ ଆପଣମାନେ ଯାହା ଦେଖୁଛନ୍ ସେଟା ବ୍ଲାକ୍ ନୁହେଁ, ଡାର୍କ କଫି ହେ। ରେଡ୍ ଆଞ୍ଚଲ, ବ୍ଲାଉଜ ପିସ୍ ଆସୁଛେ। ଆର୍ ବଡି ସାଇଡ୍ ଦେଖୁନ୍, ପୁରା ଭଲସେ। ପାଖୁ ଦେଖୁଛେଁ ଅଲ୍ଟ୍ରା ଜୁମ୍ ହିସାବେ। ଏଟା ଆସବା 3600 ଟଙ୍କା। 3600 ଟଙ୍କା। ଦେଖଲେ, ନେକ୍ସଟ କଲେକ୍ସନ ଦେଖୁନ୍, ପୁରା ରାମା ଗ୍ରୀନରେ ଆସବା। ବଡି ପାର୍ଟ ମେଧେ ଯେନ୍ଟା ଅଛେ, ସେଟା ପୁରା ସାଇନିଂ ରହୁଛେ। ଆର୍ ଦେଖୁନ୍ ଆଞ୍ଚଲ ସାଇଡଟା। ଆଞ୍ଚଲ ସାଇଡ। ବ୍ଲାଉଜ ପିସ୍ ସହିତ, ବ୍ଲାଉଜ ପିସ୍ ସହିତ। ଦେଖୁନ୍ ପୁରା କଲେକ୍ସନ। ଆର୍ ଦେଖୁନ୍ ଧଡ଼ି କାମ। 4100 ଟଙ୍କା। 4100 ଇ ଶାଢ଼ୀ ମାନେ ଟଙ୍କା। ପୁରା 12 ହାତ ଅଛେ। ପୁରା। ବ୍ଲାଉଜ ପିସ୍ ସାଙ୍ଗେ 12 ହାତ ଉପରେ ଆସବା ପୁରା। ଅଚିନ୍ତା ହେଇକିରି ଆମେ ଘିନି ପାରମୁ। ଆରାମ ସେ ଘିନି ପାରବେ। ଚଲୋ ଠିକ୍। ନେକ୍ସଟ ଦେଖୁନ୍ ଭେରାଇଟି। ଇତାର ଅଲଗା କଲର ଏଟା। ଆଚ୍ଛା, ଯେନ୍ଟା ଇତାର ଆଗରୁ ଦେଖାଲେ, ସେ ତାର ମାନେ ଦୁସରା କଲର ହେ, ନାଇଁ? ଆଚ୍ଛା, ଆଚ୍ଛା। ତ ଟିକେ ଧରିକିରି ଟେକି ରଖିବେ ତ, ଆଦେ। ଟିକେ ଦେଖୁନ୍, ଦୁଇଟା ଦେଖୁନ୍ ଏକା ସାଙ୍ଗେ କେନ୍ତା ଲାଗୁଛେ। ତ ଆପଣଙ୍କର ଲାଗି ଦୁଇଟା ଚଏସ୍ ଅପସନ୍ ରହୁଛେ, ଦୁହି ଭିତରୁ ଯେନ୍ଟା ଭଲ୍ ଲାଗୁଛେ ନେଇ ପାରବେ, ସେମ୍ ରେଞ୍ଜ ରହେବା। ଠିକ୍। ନେକ୍ସଟ, ନେକ୍ସଟ, ନେକ୍ସଟ ଦେଖୁନ୍। ତ ଇତାର ଉପରେ, ଇତାର ପରେ ଆମେ ଟିକେ ଅପର ପ୍ରାଇସ୍‌ରେ କଲେକ୍ସନ ମାନେ ଦେଖମା, ବହୁତ ଖାସ୍ ଖାସ୍ ଦେଖଉଛନ୍। ଦେଖମା ସେ ଭିତରେ ଆମକୁ କେନ୍ତା କଲେକ୍ସନ ମିଲବା। ଦେଖୁନ୍, ବ୍ଲାଉଜ ପିସ୍ ସହିତ ଆସବା ଇ ଶାଢ଼ୀ। ଆଞ୍ଚଲ ସାଇଡ୍। ବଡି। ପୁରା ନୂଆ ଲୁକ୍‌ରେ ଶାଢ଼ୀଟେ ହେଇଛେ। 4100 ଟଙ୍କା। 4100 ଟଙ୍କା। ବଢ଼ିଆ। ଇହାଦେ ପେପର ବର୍ଡର ଟିକେ ଦେଖେଇଦେମା। ହଁ, ଦେଖୁନ୍, ପେପର ବର୍ଡରରେ ଶାଢ଼ୀ କାଣା ଆସିଛେ। ଆରେ ବାହ, ଦେଖୁନ୍, ବହୁତ ମାନେ ସୁନ୍ଦର ଲୁକ୍‌ରେ ଇ ଶାଢ଼ୀଟେ ଆସିଛେ। ଦେଖି ପାରୁଛନ୍, ପେପର ଧଡ଼ି ସମ୍ବଲପୁରୀ ଶାଢ଼ୀ। ଆଞ୍ଚଲ side. With blouse piece. With blouse piece. ଆଚ୍ଛା। 3100 ଟଙ୍କା। 3100 ଟଙ୍କା ରହେବା। ଆଚ୍ଛା, ଆଉ ଦେଖମା କାଣା ଆସିଛେ ପେପର ଧଡ଼ିରେ। କଲର। ସେମ୍ ପୁରା, ଖାଲି କଲର ଅଲଗା। କଲର ଅଲଗା। ଦେଖି ପାରୁଛନ୍, ହେଇ 3100 ରହେବା। ଆର୍ ଗୁଟେ ପେପର ଧଡ଼ି ଦେଖୁନ୍। ଇଟା ଗୁଟେ ହାଫ୍ ହାଫ୍ ହିସାବେ ଆପଣଙ୍କୁ ମିଲବା। ଆଉ ଇତାର ପୁରା ବଡି ପାର୍ଟ ଦେଖୁନ୍। ଫଟୋ ନଉଥିବେ, ଭୁଲବେ ନାଇଁ। ଆଚ୍ଛା, କେତେ ଲଗାବେ ଆମକୁ ଇଟା? ଇଟା ଆସବା 3000 ଟଙ୍କାରେ। 3000 ପୁରା ଟଙ୍କା। 120 କପଡ଼ା, ପୁରା ପାଲିଶ କପଡ଼ା। ପାଲିଶ କପଡ଼ାରେ ନାଇଁ କେଁ? ଠିକ୍। ଦେଖୁନ୍, ବଛା ବଛା କଲେକ୍ସନ। ଆପଣମାନେ ଇନକେ ଆଇବେ ତ ଆପଣଙ୍କୁ ବାଛବାକେ ବି ନାଇଁ ପଡ଼େ। ଆପଣଙ୍କୁ ଖାସ୍ ଖାସ୍ କଲେକ୍ସନ ମାନେ ଦେଖା ହଉଛେ। ବାକି ଆପଣମାନେ ଭିଡ଼ିଓ ଦେଖିକିରି ଆସୁଛନ୍ ତ ସବକୁ ମୋର୍ ଇଟା ହିଁ ଅନୁରୋଧ ହେ, ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ ସ୍କ୍ରିନଶଟ ଧରିକିରି ଆସବେ। 3800 ଟଙ୍କା। 3800 ଟଙ୍କା। ଦେଖମା ଆଉ କିଛି ଭେରାଇଟି। ଆରେ ବାହ, ଦେଖୁନ୍ ଇ ଶାଢ଼ୀର ଲୁକ୍ ପୁରା ଭଲସେ ଦେଖୁନ୍, ଆପଣଙ୍କୁ ଟିକେ ଡିଟେଲରେ ଦେଖା ହେବା। ଆପଣମାନଙ୍କୁ ଭଲ୍ ଲାଗବା ତ ଦେରି ନାଇଁ କରବେ, ଇଆଡ଼୍ ସିଆଡ଼୍ ପଚରା ଉଚରା ନାଇଁ କରବେ, ନାଇଁ ହେଲେ ସେ ଭିତରେ ଆର୍ କିଏ ଘିନି ନେଇଯିବେ। 2900 ଟଙ୍କା। 2900 ଟଙ୍କା। ଆର୍ ଦେଖୁନ୍, ଆରେ ବାହ, ଇଟା ବି ପେପର ଧଡ଼ି ବାଲା? ଇଟା ବି ପେପର ବର୍ଡର। ଆଚ୍ଛା, ଆଚ୍ଛା, ଦେଖୁନ୍, ଦେଖୁନ୍, ପୁରା ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଇତାର ଆଞ୍ଚଲ ସାଇଡ୍ ବି ଦେଖିଦେମା, ପୁରା ମ୍ୟାଚିଂ ହିସାବେ ରହୁଛେ। ଆର୍ ବଡି ପାର୍ଟଟା ଦେଖିଦେମା, ଦେଖୁନ୍, ଫଟୋ ନଉଥିବେ, ଭୁଲବେ ନାଇଁ। 3100 ଟଙ୍କା ରହେବା। ଆଚ୍ଛା, ବଢ଼ିଆ ଲାଗଲା। ଆଜିର କଲେକ୍ସନ ସବୁ ଏକ ସେ ଏକ ଅଛେ, ବାଉନିଲା ଲେଖେ ଗୁଠେ ନାଇନ। ଦେଖୁନ୍, ପୁରା କମ୍ ଦାମରେ କେତେ ସୁନ୍ଦର ସୁନ୍ଦର ଭେରାଇଟି। ତ ଇ ସବୁ କଲେକ୍ସନ ନୂଆ ବର୍ଷ ଆଉ ଖ୍ରୀଷ୍ଟମାସ ସ୍ପେସିଆଲ ହେ। ଆପଣମାନେ ଚାହିଁଲେ ବିହା ଲଗନ ଲାଗି ବି ଘିନି ପାରବେ। 3100 ଟଙ୍କା। 3100 ଟଙ୍କା। ଟିକେ ଆଉ ଟିକେ ଉଞ୍ଚା ରେଟ୍‌ର ଦେଖିଦେମା। ଠିକ୍। ତ ଆମେ ଇହାଦେ ଦେଖମା ସରପ୍ରାଇଜ କଲେକ୍ସନ ମାନେ, ଯେନ୍ଟା କି ହେ ଥାପିରେ ପୁରା ସଜେ ସଜେ ରଖା ହେଇଛେ। ପହେଲା କଲେକ୍ସନ ଦେଖୁନ୍, ମାନେ ଅରିଜିନାଲ ସୂତାରେ ଡବଲ ଧଡ଼ିରେ ଆପଣମାନଙ୍କୁ ଇ ଶାଢ଼ୀଟା ମିଲିଯିବା। ଦେଖୁନ୍ ଆଞ୍ଚଲ, ଏତ୍କି ବଡ଼ ଆଞ୍ଚଲ କେହି ବାଉନି ନା ପାରନ୍ ଏଇଟା ପୁରା। ଏ ଦେଖୁନ୍, ସାଙ୍ଗେ ବ୍ଲାଉଜ ପିସ୍ ଫେର୍ ଅଛେ। ବ୍ଲାଉଜ ପିସ୍ ସାଙ୍ଗେ ପୁରା ଗୋଖା ଆଞ୍ଚଲ ସହିତ ଆପଣଙ୍କୁ ଇ ଶାଢ଼ୀ ମିଲିଯିବା। ଧଡ଼ି ମଝାରେ ସପ୍ଟା ଡିଜାଇନ ଆସବା, ଏଟା ଆସବା 5000 ଟଙ୍କା। ବଢ଼ିଆ, ଧଡ଼ି ବାନ୍ଧରେ ସପ୍ଟା ବି ରହୁଛେ, ନାଇଁ କି? ଏଟା ଆସବା 5000ରେ। 5000 ଟଙ୍କାରେ, ଦେଖୁନ୍। କାମ ଦେଖୁନ୍। କାମ ଦେଖୁନ୍। ବଢ଼ିଆ ସେ ହେଇଛେ, ବଢ଼ିଆ ସେ ବୁନି ହେଇଛେ। ପୁରା ସାଇନିଂ ବଡି ୱାର୍କ ରହୁଛେ। ପୁରା। ଦେଖୁନ୍, ବାନ୍ଧ ଭିତରେ ଫେର୍ ବାନ୍ଧ ରହୁଛେ। ଦେଖୁନ୍, ଆଞ୍ଚଲ ଦେଖୁନ୍। ସେଟା ବ୍ଲାଉଜ ପିସ୍ ଅଛି। ବଢ଼ିଆ, ବଢ଼ିଆ। ମାନେ ଏନ୍ତା, ମାନେ ଡିଜାଇନ ମାନେ କେନୁ ବହୁରୁଛନ୍ ବୁନକର ଆଜ୍ଞା ଘରେ ମାନବାର୍ କେ ପଡ଼ବା। ଏଟା ସବ 5200ରେ। 5200 ଟଙ୍କା। ଆରେ ବାହ! ଦେଖୁନ୍ କଲେକ୍ସନ। ଲାଇଟ୍ କଲରରେ କେନ୍ତା କାମ ହେଇଛେ। ଦେଖୁନ୍, କେନ୍ତା କଲେକ୍ସନ ହେଇଛେ। ଦେଖି ପାରୁଛନ୍? ପୁରା ଜଲଦି ଜଲଦି ପହଞ୍ଚୁନ୍, ଜଲଦି ଜଲଦି, ଦେରି କରବେ ଗଲା। ଆଉ ମିଲବା ନାଇଁ ମିଲବା, କିଛି ଗ୍ୟାରେଣ୍ଟି ନାଇଁ ନ। 6100 ଟଙ୍କା। 6100 ଟଙ୍କା, 6100 ଟଙ୍କା। ଦେଖଲେ, ଆରେ ଭାଇ, ଦେଖୁନ୍, ଅରେଞ୍ଜରେ ବ୍ଲାକ୍ କମ୍ବିନେସନରେ ଶାଢ଼ୀ ଦେଖି ପାରୁଛନ୍। ତ ଇଟା ଡବଲ ଧଡ଼ି ଭେରାଇଟି ଏ। ଆର୍ ଡିଜାଇନ ଦେଖୁନ୍ କେନ୍ କିସମେ ହେଇଛେ, ଗୁଟେ ନୂଆ ଡିଜାଇନରେ ଆସିଛେ ଡବଲ ଧଡ଼ି। ନେକ୍ସଟ କଲେକ୍ସନ ଆମେ ଦେଖମା, ଆମେ ଇତାର ପୁରା କାମ ଦେଖମା କେନ୍ତା ହେଇଛେ ଯେ। ଦେଖୁନ୍। ଲାଇଟ୍ କଲର ଆସିଛେ। ଦେଖୁନ୍, ମସ୍ତ ଲାଗଲା ଇ କଲେକ୍ସନ ବି, ଗୁଟେ ନୂଆ ଡିଜାଇନରେ ଡବଲ ଧଡ଼ି ଆଣିଛନ୍। କେତେ ସାଇନ୍ ଆସବା। ବାପ ରେ ବାପ, ଟିକେ ଲେହେରେଇ ଦେବେ ତ। କାମ ବଢ଼ିଆ ସେ ହେଇଛେ, ପୁରା ସାଇନ୍ ଆସବା। ଦେଖୁନ୍, ଆର୍ ଘାଏ ଲେହେରେଇ ଦେବେ। ଦେଖୁନ୍, କେନ୍ତା ସାଇନିଂ ହଉଛେ। ଅରିଜିନାଲ ସୂତା ଶାଢ଼ୀ, ପାଟ ଶାଢ଼ୀ ଲେଖେ ସାଇନିଂ ହଉଛେ। ଦେଖି ପାରୁଛନ୍? ଦେଖୁନ୍। ଝକାସ କଲେକ୍ସନଟେ ହେଇଛେ। ଆମେ ଦେଖମା ନେକ୍ସଟ ଭେରାଇଟି। ଇଟା ହଉଛେ ଆପଣମାନଙ୍କର ଲାଗି ଫୁଲ ବଜେଟରେ, ଇଟା ବୋଧେ ବାପ୍ତା ପାଟ ଏ, ସନ୍ତୋଷ ଭାଇ? ନାଇଁ, ଏଇଟା ଆଏ ଡବଲ ଧଡ଼ି ସୂତା ଶାଢ଼ୀ ଏ। ଲେକିନ୍ ତାର କଲର କମ୍ବିନେସନ ଏନ୍ତା ଅଛେ, ହଁ। ଡୁଆଲ ଟୋନ ସାଇନିଂ ଆସବା, ଡବଲ ସାଇନିଂ ଆସବା। ମାନେ ପୁରା ବାପ୍ତା ପାଟ ଲେଖେନ୍ ଲାଗୁଛେ ଦେଖୁନ୍, ମାନେ ପୁରା ପାଟର ଗ୍ଲେଜ ଦଉଛେ, ପୁରା ପାଟର ଗ୍ଲେଜ ଦଉଛେ। ଏଇଟା ନେକ୍ସଟ। ଦେଖମା, ଦେଖମା, ଗୁଟ ଗୁଟ କରି ଦେଖମା, ପୁରା ଭଲ୍ ଭାବେ, ପୁରା ଭଲ୍ ଭାବେ ଦେଖମା, ଗୁଟ ଗୁଟ କରି ସବୁ କଲେକ୍ସନ କେ। ଦେଖୁନ୍, କେନ୍ତା ଭେରାଇଟି ମାନେ ଆନିଛନ୍। ଡବଲ ଧଡ଼ି ଉପରେ ଫୁଲ କଣ୍ଟ୍ରାଷ୍ଟ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ପୁରା ସାଇନିଂ ବାଲା। ଡବଲ ବର୍ଡର ରେଟ୍ ତ ଜାନିଛନ୍, ହେଥିଲାଗି କହବାର ଦରକାର ନାଇଁ ପଡ଼ବା। ସମସ୍ତେ ଜାନିଛନ୍। ବିଲକୁଲ। ଆଚ୍ଛା, ଯେନ୍ କଲେକ୍ସନ ଆପଣଙ୍କୁ ଭଲ୍ ଲାଗୁଛେ, ଆପଣ ମାନେ ସନ୍ତୋଷ ଭାଇ ସାଙ୍ଗେ ଡାଇରେକ୍ଟ କଥାବାର୍ତ୍ତା ହଉନ୍। ଦାମ ତ ସମସ୍ତେ ଜାନିଛନ୍, ଆଉ କାଣା ହିଁ କହେମୁ। ବିହାଘରିଆ ସିଜନ ଚାଲିଛେ, ଏଇଟା ଗୋଟେ ସ୍ପେଶାଲ ଶାଢ଼ୀ ଦେଖୁନ୍। ଯାକେ ବି ଦରକାର ଶୁଭ ବିବାହ ଶାଢ଼ୀ ଇନେ ଅଛେ। ଆଚ୍ଛା, ଆଚ୍ଛା, ଶୁଭ ବିବାହ। ହଁ। ସମ୍ବଲପୁରୀ ଶାଢ଼ୀ। ଦେଖୁନ୍। ଆରେ ବାହ! ଏଟାର କାମ ଦେଖୁନ୍। ମାନେ ରେୟାରେଷ୍ଟ କଲେକ୍ସନଟେ ଦେଖିଛନ୍ ସନ୍ତୋଷ ଭାଇ। ବହୁତ ରେୟାର। ଫୁଲ ରେୟାରେଷ୍ଟ କଲେକ୍ସନ। ଶୁଭ ବିବାହ ସମ୍ବଲପୁରୀ ଶାଢ଼ୀ। ଲେଖା ହେଇଛେ, ବର କନ୍ୟା ଅଛନ୍। ଯାକେ ବି ଶାଢ଼ୀ ଦରକାର, ଇନେ ଅଛେ, ଏଟାର ରେଟ୍ ହେବା 6200 ଟଙ୍କା। 6200 ଟଙ୍କା ରହେବା ଇ ଶାଢ଼ୀର ଦାମ। ତାର ବାଦେ ଦେଖୁନ୍, ଟିକେ ଡିଫରେଣ୍ଟ ୱାର୍କ ହେଇଛେ, ଡବଲ ଧଡ଼ି ଶାଢ଼ୀଟେ, ରାମା ଗ୍ରୀନ ଆଉ ବ୍ଲୁ କଲରରେ ମିଲୁଛେ। ଏଟା ଫୁଲ ଧଡ଼ି ଏ, ସିଲ୍କ ଧଡ଼ି ଏ, ସୂତା ନୁହେଁ ସେ, ପାଟ ସୂତା ଏ, ସିଲ୍କ ଧଡ଼ି ଏ। ଆଚ୍ଛା, ଠିକ୍। ତ କେତେ ରହେବା ଇତାର ଦାମ? ଏଟା ସବୁ 4500ରେ। ମାତ୍ର? ମାତ୍ର 4500। ଠିକ୍। ଦେଖମା, ଆର୍ କେନ୍ କିସମର କଲେକ୍ସନ ଆସୁଛେ। ଓ ଭାଇ, ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ। କାମ ଦେଖୁନ୍, କେତେ ହେଭି କାମ। ଲୁକ୍ ଦେଖୁନ୍, ଆଉ ଇତାର ବୁନେଇ ଦେଖୁନ୍ କେନ୍ତା ହେଇଛେ। ଦେଖି ପାରୁଛନ୍? ଆଚ୍ଛା, ଆଚ୍ଛା, ପ୍ରିମିୟମ ଶାଢ଼ୀ ସାଙ୍ଗେ ଟକ୍କର ଦଉଛେ ଦେଖୁନ୍। ଇଆଡ଼େ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ସହିତ। ଆଚ୍ଛା, ଆଚ୍ଛା, ପ୍ରିମିୟମ ଶାଢ଼ୀକେ ଟକ୍କର ଦଉଛେ ଇ ଶାଢ଼ୀ। ବହୁତ ବଢ଼ିଆ ଦେଖ। ଏଟା ଆସବା 6500ରେ। 6500। ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ 6500 ଟଙ୍କାରେ ଆସୁଛେ। ନେକ୍ସଟ ଦେଖମା। କଲେକ୍ସନ। ଓ ଭାଇ, ମୋ ଦିଲ ଖୁଶ କଲେକ୍ସନଟେ ହେଇଛେ ଦେଖୁନ୍, ଦିଲ ଖୁଶ କଲେକ୍ସନଟେ। ତ ଟିକେ ମାନେ କମେଣ୍ଟ କରି ଜଣାଉନ୍ ଇ କଲେକ୍ସନ କାହା କାହାକେ ଭଲ୍ ଲାଗୁଛେ। ସନ୍ତୋଷ ଭାଇ, କେତେ ଖଣ୍ଡ ରଖିଛନ୍ ଇ ଶାଢ଼ୀ? ଏଟା ଓନ୍ଲି ପିସ୍ ହେ। Single piece? Single piece. ତ ଯେ ଅର୍ଡର କରବା ତାହାକେ ମିଳିଯିବା। ପହେଲା ମିଲବା ନାଇଁ କେଁ? ହଁ। ତ ଜଲଦି ଜଲଦି ଟିକେ ବୁକିଂ କରୁନ୍। 6500ରେ। ଯାହାର ପହେଲା ଫୋନ କଲ୍ ମେସେଜ ଆଏବା, ତାଙ୍କର ନାଁରେ ଇ ଶାଢ଼ୀଟା ହେବା, ତାଙ୍କର ନାଁରେ ପହେଲା ବୁକିଂ ହେବା। ଦେଖମା ଆର୍ ଗୁଟେ ଭେରାଇଟି। ଦେଖୁନ୍, ମୁଇଁ ପୁରା ସ୍ଲୋ ମୋସନ ଦେଖଉଛେଁ, ଫିଲ୍ମ ଷ୍ଟାଇଲରେ ଦେଖଉଛେଁ। ଦେଖୁନ୍ ଆଞ୍ଚଲ। କଲର ଦେଖୁନ୍ କେତେ ପୁରା ଏକଦମ ମାନେ ବଢ଼ିଆ କଲର ହେଇଛେ। ମୁଇଁ ଆପଣଙ୍କୁ ପୁରା ପାଖୁ ଦେଖାମି, ସ୍ଲୋ ଦେଖାମି, ଆପଣମାନେ ଭଲସେ ଫଟୋ ନେଇ ପାରବେ। 6500। 6500 ଟଙ୍କା। ଦେଖଲେ, ତାର ବାଦେ ଆର୍ ଗୁଟେ ଭେରାଇଟି ଦେଖୁନ୍ କେନ୍ତା ହେଇଛେ, ପିଙ୍କରେ ଗ୍ରୀନ। ଦେଖି ପାରୁଛନ୍, ପୁରା ଦିହି ସାରା କାମ, ଧଡ଼ି କାମ, ଆଞ୍ଚଲ କାମ। ଏଟା ଆଞ୍ଚଲ। ଇଆଡ଼େ ଅଛି ଆମର ବ୍ଲାଉଜ ପିସ୍। ତାର ବଡି ସାଇଡଟା ଦେଖିଦେମା। Body side. ଫୁଲ ବଡି ସାଇଡ ଦେଖୁନ୍। କେନ୍ତା କାମ ହେଇଛେ। ଝାକାସ କଲେକ୍ସନଟେ ଦେଖାଲେ। 6500। 6500 ଟଙ୍କା। ଇ କଲେକ୍ସନ ଚେକ୍ କରୁନ୍। ଓହୋ, ଦେଖୁନ୍ ଡିଜାଇନର ୟୁନିକ୍ ସପ୍ଟାରେ ଶାଢ଼ୀ। ରେଡ୍ ବ୍ଲାକ୍ ଆମର ସମ୍ବଲପୁରୀର ପହଚାନ ହେ। क्या बात है! ଆଞ୍ଚଲ। ଏଟା ହେଲା ବ୍ଲାଉଜ ପିସ୍। ଏଟା ହେଲା ଦେଖୁନ୍, ବ୍ଲାଉଜ ପିସ୍‌ର ୱାର୍କ। ଦେଖୁନ୍, କେନ୍ତା କଲେକ୍ସନ ହେଇଛେ। ବ୍ଲାଉଜ ପିସ୍‌ର ବି ୱାର୍କ। ଦେଖି ପାରୁଛନ୍, ନୂଆ ଭୁଆସନ ମାନଙ୍କର ଲାଗି ବିଗେଷ୍ଟ ଅପରଚ୍ୟୁନିଟି। ଦେଖୁନ୍, ନୂଆ ଭୁଆସନ ମାନଙ୍କର ଲାଗି ଲେଟେଷ୍ଟ କଲେକ୍ସନ। ଏଟା ସବୁ 6500। ମାତ୍ର 6500 ଟଙ୍କାରେ କଲେକ୍ସନ ଦେଖୁନ୍। ଯାହା ଦେଖୁଛନ୍ ନୂଆ ଭୁଆସନ, ଜଲଦି ଜଲଦି ବୁକିଂ କରି ନଉନ୍, ବହୁତ ଖାସ କଲେକ୍ସନଟେ ଦେଖିଛନ୍, ମାତ୍ର 6500 ଟଙ୍କାରେ। ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍। କେତେ ସୁନ୍ଦର ଦିଶବା। ଗଜବ, ଗଜବ। ଆଞ୍ଚଲଟା ଭଲ ଥିଲା, ଶାଢ଼ୀଟା ବି ଭଲ ଦିଶବା। ଏ ଗଜବ କଲେକ୍ସନ ହେଇଛେ। ଦେଖୁନ୍, ବରଯାତ୍ରୀ ହାତୀ ମାନେ ବି ରହୁଛେ, ସପ୍ଟା ମାନେ ବି ରହୁଛେ। ଏଟା ସବୁ 5700 ଟଙ୍କା। 5700 ଟଙ୍କା। ଆରେ ବାହ, ଦେଖୁନ୍, ମାଇଣ୍ଡ ବ୍ଲୋଇଂ, ଦେଖୁନ୍, ହାର୍ଟ ବ୍ରେକିଂ କଲେକ୍ସନ ମାନେ ପୁରା ହାର୍ଟ ବିଟ୍ ବଢ଼ିଯିବା। ଦେଖୁନ୍ କେନ୍ତା ଭେରାଇଟି ମାନେ ଦେଖୁଛନ୍ ସନ୍ତୋଷ ଭାଇ, ଦେଖୁନ୍ କଲେକ୍ସନ। ଅଧିକାରୁ ଅଧିକା ମାତ୍ରାରେ ଭିଜିଟ କରୁନ୍ ସନ୍ତୋଷୀ ହ୍ୟାଣ୍ଡଲୁମ୍‌କେ। 6200। 6200 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖିଦେମା, ଇଥି କେନ୍ତା କାମ ହେଇଛେ, ଫୁଲ୍ ଧଡ଼ିରେ ଆଉଛେ ନି? ଫୁଲ୍ ଧଡ଼ି ଆସବା। ଦେଖୁନ୍। ଫୁଲ୍ ଧଡ଼ି, ସିଲ୍କ ଧଡ଼ି। ସିଲ୍କ ଧଡ଼ି। ଦେଖୁନ୍, ପୁରା ଭଲସେ ଆପଣଙ୍କୁ ଦେଖା ହେବା। ଟିକେ ପାଖୁ ଦେଖୁନ୍, କଲର ଭିତରେ କଲର, ଡିଜାଇନ ଭିତରେ ଡିଜାଇନ। ଦେଖି ପାରୁଛନ୍ ଡିଜାଇନ କେନ୍ତା ଡେଗେଇ ଡେଗେଇ ବାହାରୁଛେ। 6200। 6200 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍। ଆରେ ଭାଇ, ସନ୍ତୋଷ ଭାଇ ତ ଦିବାନା କରି ଦଉଛନ୍ ପୁରା। ଦେଖୁନ୍, ଦିବାନା କରି ଦଉଛନ୍ କଲେକ୍ସନ ମାନେ ଦେଖେଇ ଦେଖେଇ। ଦେଖୁନ୍, ପୁରା ଘାୟଲ କରି ନଉଛନ୍ ସନ୍ତୋଷ ଭାଇ କଲେକ୍ସନ ଯେନ୍ତା ଯେନ୍ତା ଦେଖଉଛନ୍। ସଫା ସଫା ବୁନେଇ ଅଛି। क्या बात है! ସନ୍ତୋଷ ଭାଇର କଲେକ୍ସନ ଦେଖୁନ୍, ପୁରା ଘାୟଲ କଲେକ୍ସନ ହେ। 6800 ଟଙ୍କା। 6800, 6800 ଟଙ୍କା କଲେକ୍ସନ ମାନେ ଦେଖୁନ୍। ଓ ଭାଇ, ଦେଖୁନ୍, ଅନଏକ୍ସପେକ୍ଟେଡ କଲେକ୍ସନ। ବିଶ୍ୱାସ ନାଇଁ ହେବାର, ଏନ୍ତା ଏନ୍ତା କଲେକ୍ସନ ଆଜି ଇ ଭିଡିଓରେ ଦେଖବାକେ ମିଲୁଛେ। ଆଞ୍ଚଲ। ବ୍ଲାଉଜ ପିସ୍‌ର ୱାର୍କ। ଓ ଭାଇ, ତ ଆଜି କଲେକ୍ସନ ଲାଗି ଆଉ ସନ୍ତୋଷ ଭାଇ ଲାଗି बनता है ଗୁଟେ ଲାଇକ୍, ଜରୁର ଲାଇକ୍ କରବେ। ଦେଖୁନ୍। 6600। 6600 ଟଙ୍କା। ତ ଆମେ ଦେଖମା ଇହାଦେ ଉଷାର ଧଡ଼ି ଆମକସି ପ୍ୟାଟର୍ନରେ ସମ୍ବଲପୁରୀ ଶାଢ଼ୀ, ମହା ଜୋରସୋର ଟ୍ରେଣ୍ଡିଂରେ ଅଛେ ଇ ଶାଢ଼ୀ। ଦେଖୁନ୍, ୱାଓ! ମୁଇଁ ତ ଦେଖିଛେଁ ଏନ୍ତା ଶାଢ଼ୀ ଯେନ୍ ମାନେ ପିନ୍ଧିଛନ୍, ବହୁତ ବ୍ୟୁଟିଫୁଲ ଲାଗସନ୍। ଆପଣ ମାନେ ବି ଥରେ ଟ୍ରାଏ କରି ଦେଖୁନ୍, ବଢ଼ିଆ ଲାଗବେ। ଏଟା ଆସବା 6800ରେ। 6800 ଟଙ୍କା। ଦେଖୁନ୍ କଲେକ୍ସନ। ଆଠ ଧଡ଼ି। ପୁରା ନ୍ୟୁ ଲୁକ୍‌ରେ, ନ୍ୟୁ ଲୁକ୍‌ରେ ଆଠ ଧଡ଼ି ସମ୍ବଲପୁରୀ ଶାଢ଼ୀ ସାଇନିଂ ସହିତ। ଦେଖୁନ୍, କାଏଁ ମାଛ ଧଡ଼ି ବାଲା ନା? ମାଛ ଧଡ଼ି। ମାଛ ଧଡ଼ି ହେ, ପାଟ ସୂତାର କାମ। ବଢ଼ିଆ, ବଢ଼ିଆ। ଦେଖୁନ୍। ଏଟା ଆସବା 7000ରେ। 7000 ଟଙ୍କା। ଦେଖଲେ, ତାର ବାଦେ ଆର୍ ଗୁଟେ ଭେରାଇଟି ଦେଖୁନ୍। ପୁରା କରୁନ୍, କେତେ ବଢ଼ିଆ କଲର ଅଛେ। ଫୁଲ ସାଇନିଂରେ ଶାଢ଼ୀ ଦେଖୁନ୍, ଫୁଲ ସାଇନିଂରେ। ପାଟ ଶାଢ଼ୀ ବଜେଟ୍ ଯଦି ନାଇଁ ହେବାର୍, ଏନ୍ତା ସାଇନିଂ ଶାଢ଼ୀ ନଉନ୍, ଅରିଜିନାଲ ସୂତା ସମ୍ବଲପୁରୀ ଶାଢ଼ୀ, ପୁରା ପାଟ ଶାଢ଼ୀ ପିନ୍ଧଲା ଲେଖେନ୍ ଲାଗବା। 7000 ଟଙ୍କା। 7000 ଟଙ୍କା। ଦେଖୁନ୍, 7000 ଟଙ୍କାରେ ଏନ୍ତା ସାଇନିଂ ଶାଢ଼ୀ ଆପଣ ମାନେ ନେଇ ପାରବେ ସନ୍ତୋଷୀ ହ୍ୟାଣ୍ଡଲୁମ୍‌ରୁ। ଆର୍ ଗୁଟେ ଭେରାଇଟି ଦେଖୁନ୍ କେନ୍ତା ହେଇଛେ। ଦେଖି ପାରୁଛନ୍, ସବୁ ମଡର୍ନ ଯୁଗର ମଡର୍ନ ପ୍ୟାଟର୍ନରେ ଶାଢ଼ୀ ଦେଖୁନ୍, ଅରିଜିନାଲ ସମ୍ବଲପୁରୀ ଶାଢ଼ୀ ଦେଖି ପାରୁଛନ୍। ଫୁଲ ବଡି ଏନ୍ତା ଦିଶବା। ଆରେ ବାହ, ମ୍ୟାରେଜ ପାର୍ଟି ମାନକୁ ପିନ୍ଧି ନେଇଛନ୍ ବେଲେ ଧୁଇଲ ଛୁଟି ଯିବା ଦେଖୁନ୍। ବଢ଼ିଆ ଦିଶବା ପୁରା, 7500 ଟଙ୍କା ମାତ୍ର। ପୁରା 1000-1500 ଲୁକ୍ ଭିତରେ ଆପଣ ମାନେ ପୁରା ଗୁଟେ ଅଲଗ ପର୍ସନାଲିଟି ହିସାବେ ବାହାରିବେ ଦେଖୁନ୍। ଆର୍ ଇ ଦେଖୁନ୍ ଇ ଭେରାଇଟି, क्या बात है! ପୁରା ରିଚେଷ୍ଟ ପର୍ସନ ବାହାରିଲା ଲେଖେ ବାହାରିବେ। ଦେଖୁନ୍, ଇ ଶାଢ଼ୀ ଯଦି ପିନ୍ଧିକିରି ବାହାରୁଛନ୍, ଦେଖୁନ୍, ଲୋକ୍ ତରା ତରା ହେଇଯିବେ। ଦେଖୁନ୍, ତରା ତରା ହେଇଯିବେ ଲୋକ୍। ଇଆଡ଼େ ଅଛେ ବ୍ଲାଉଜ ପିସ୍‌ର ୱାର୍କ। ଦେଖୁନ୍ ୱାର୍କ, क्या बात है! ତରା ତରା ହେଇଯିବେ ଲୋକ୍ ଇ ଶାଢ଼ୀ ପିନ୍ଧିକି ଯଦି ଆପଣ ଆସୁଥିବେ। ଦେଖୁନ୍ କେନ୍ତା ହେଇଛେ ଶାଢ଼ୀ, क्या बात है! ଛଅ ବର୍ଡରରେ ଅଛେ, ଏଇଟା ଆସବା 6900 ଟଙ୍କା। 6900 ଟଙ୍କା। ଦେଖମା ଆର୍ କେନ୍ କିସମର ଶାଢ଼ୀ ବାହାରିବା। ତ ଆପଣମାନେ ସନ୍ତୋଷ ଭାଇ ଭିଡିଓରେ କମେଣ୍ଟ ସେକ୍ସନରେ ଅଧିକାରୁ ଅଧିକା ମାତ୍ରାରେ କମେଣ୍ଟ କରୁନ୍, ଆପଣମାନଙ୍କୁ କେନ୍ ଟାଇପର କଲେକ୍ସନ ଦରକାର। ସମ୍ଭବ ସନ୍ତୋଷ ଭାଇ ଯେତେ ହେବା ଆପଣମାନଙ୍କର ଡିମାଣ୍ଡ ପୁରା କରବାକେ ଚେଷ୍ଟା କରବେ। ଏଟା ଆସବା 7800 ଟଙ୍କା। 7800 ଟଙ୍କା। ଏ ଦେଖୁନ୍, ମାନେ କଫି ଆଉ ରେଡ୍ ପିଙ୍କ ଦୁଇଟା ମିକ୍ସ ଅଛେ। ଡାର୍କ ପିଙ୍କ। ଦେଖୁନ୍, ଲୁକ୍ ଦେଖୁନ୍। କୋଣାର୍କ ଚକ୍ର କାମରେ। ବାପ ରେ ବାପ, ଦେଖୁନ୍ କଲେକ୍ସନ। ତ ଇ ଭିଡିଓକେ ବିଲକୁଲ ବି ମିସ୍ ନାଇଁ କରବେ। ଏଟା ଆସବା 8300 ଟଙ୍କା। 8300। ଆର୍ ଟିକେ ଯେତେ ହେଇପାରବା ଟିକେ ନାନୀ ବହିନ ମା ମଉସୀ ଭାଇ ଯାହା ଅଛନ୍, ସମସ୍ତଙ୍କ ପାଖେ ଭିଡିଓଟା ସେୟାର କରିଦଉନ୍। ଅଲ୍ ପ୍ଲାଟଫର୍ମରେ ଇ ଭିଡିଓକେ ସେୟାର କରିଦଉନ୍। ଦେଖୁନ୍, ଆସିଗଲା ବାପ୍ତା ପାଟ। ଦେଖୁନ୍। ବାପ୍ତା ପାଟ। ତ ଇଥି ଏନ୍ତା ଏକ୍ସଟ୍ରା ଆଡଭାନ୍ସ କାଣା ଅଛେ? ଏଥିରେ ଅଛି ଆମର ବ୍ଲାଉଜ ପିସ୍ ୱାର୍କ ବାଲା ଅଛି, ଏଟା ବି ଦେଖେଇଦେମା। ଆଚ୍ଛା, ଆଚ୍ଛା, ଏଟା ନର୍ମାଲ ବ୍ଲାଉଜ ପିସ୍ ବାଲା ହେ? ଏଟା ଖାଲି ବ୍ଲାଉଜ ପିସ୍ ବାଲା, ଏଟା ଆସବା 6200 ଟଙ୍କାରେ। ଏଟା 6200ରେ ଆସବା ନା? ହଁ। ଆଚ୍ଛା, ତ ଆଜି ଆମକୁ ବାପ୍ତା ପାଟ ବ୍ଲାଉଜ ପିସ୍ ୱାର୍କ ସହିତ ମିଲବା। ବ୍ଲାଉଜ ପିସ୍ ୱାର୍କ ବାଲା ବି। क्या बात है! ଦେଖୁନ୍। ଏକ୍ସେଲେଣ୍ଟ। ଆରେ ଭାଇ, ମତେ ତ ପୁରା ଘାୟଲ କରି ନଉଛେ ଇ ଶାଢ଼ୀର କଲର ଆଉ ଡିଜାଇନ। ଦେଖୁନ୍ ଚମକ। ୟୁନିକ୍ କଲର ପୁରା। क्या बात है! ଏଟା ଆଞ୍ଚଲ। ଇଆଡ଼େ ଅଛି ବ୍ଲାଉଜ ପିସ୍‌ର ୱାର୍କ। ଦେଖୁନ୍, ଲକ୍ଷ୍ମୀ ପାଦ ଚିହ୍ନ ମାନେ ପଡ଼ିଛେ। ବଢ଼ିଆ ଲାଗଲା ଇ କଲେକ୍ସନ, ଖାସ କରି ଇ କଲେକ୍ସନ ତ ବହୁତ ବଢ଼ିଆ ଲାଗଲା ମତେ। ଦେଖୁନ୍ ଭେରାଇଟି। ଏନ୍ତା ଆସବା। ଏଟା ଆସବା 7200ରେ। 7200 ଟଙ୍କା। ଆର୍ ଦେଖୁନ୍, ଆଚ୍ଛା, ପାଟ ମାନେ କିଛି ଅଛେ? ମିକ୍ସ ପାଟ ଅଛେ, ସବୁ ଦେଖେଇଦେମା ଲାଷ୍ଟ ଲାଷ୍ଟରେ। ଚଲୋ ଠିକ୍, ଜୁଡ଼ି ହେଇଥୁନ୍। ଆଜି ଆପଣଙ୍କୁ ଇ ଭିଡିଓରେ ପାଟ ଭେରାଇଟି ମାନେ ବି ଦେଖବାକେ ମିଲିଯିବା। ଆର୍ ଇ ଶାଢ଼ୀର ଲୁକ୍ ଦେଖୁନ୍ କେନ୍ତା ଆସୁଛେ, ପୁରା ଭଲସେ ଦେଖୁନ୍, ବଢ଼ିଆ। ଆର୍ ଦେଖୁନ୍ ବ୍ଲାଉଜ ପିସ୍ ୱାର୍କ, ବଢ଼ିଆ। ଫୁଲ୍ ବଡି ପାର୍ଟଟା ବି ଦେଖିଦେମା। ଆର୍ ଇତାର ରିଜନେବଲ ପ୍ରାଇସ୍ କେତେ ରହେବା, ସେଟା ବି ଆମେ ଜାନମା। ଏଟା ଆସବା 7300 ଟଙ୍କା। 7300 ଟଙ୍କା। ଇହାଦେ ଆମେ ଦେଖମା କିଛି ସନ୍ତୋଷ ଭାଇଙ୍କର ପାଟ ଶାଢ଼ୀର ଭେରାଇଟି। ଦେଖୁନ୍। ଦେଖୁନ୍, ଏଟା ମିନି ବୁଟିରେ ଅଛେ। ଆରେ ବାହ, ଦେଖୁନ୍। ଡେଜଲିଂ ଆସବା, ବଢ଼ିଆ ଡେଜଲିଂ ଆସବା। ପୁରା ଅରିଜିନାଲ ଶାଢ଼ୀର ଲୁକ୍ ଦଉଛେ, ସାଇନିଂ ଦଉଛେ। ଦେଖୁନ୍ କେନ୍ତା ହେଇଛେ। ଏଟା ଆସବା 5300 ଟଙ୍କା। 5300 ଟଙ୍କା। ବଢ଼ିଆ ଲାଗଲା। ଇତାର ମାନେ କଲର କିଛି ଆସିଯିବା? ତାର କଲର ଅପସନ ମାନେ ଅଲଗା ଅଲଗା ଅଛେ। ତ ଦେଖମା ଆମେ ନେକ୍ସଟ କଲେକ୍ସନ କିଛି ୟୁନିକ୍ ପ୍ୟାଟର୍ନରେ। ଦେଖୁନ୍। ଦେଖୁନ୍। ତ ଇଟା ବି ତ, ନାଇଁ, ନାଇଁ, ହେଇ ସମାନଟା କେଁ ଯେ? ଏଟା ମିନି ବୁଟିଆ, ବଟ୍ ଇତାର ଆଞ୍ଚଲଟା ଡିଫରେନ୍ସ ଅଛେ। ଆଚ୍ଛା, ଆଚ୍ଛା, ଅରିଜିନାଲ ବୋମକେଇ ଆଞ୍ଚଲ। ହଁ। ଟିକେ ସନ୍ତୋଷ ଭାଇ, ଟିକେ, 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 ଟିକେ। ଦେଖୁନ୍, ଅରିଜିନାଲ ବୋମକେଇ ଆଞ୍ଚଲ। ଦେଖି ପାରଲେ? ଆର୍ ବଡି ସାଇଡ୍ ତ ହେନ୍ତି ରହେବା ନର୍ମାଲି, ପ୍ଲେନ୍ ବଡିରେ ମିନି ବୁଟି ରହେବା, ଧଡ଼ିରେ ଫୁଲ୍ ଡିଜାଇନ ରହେବା, ତାର ଉପରେ ଫେରା ରହେବା। କେତେ ତକ୍ ଲଗାବେ ଇଟା? ଏଟା ଆସବା 5700ରେ। 5700 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍। କଲରଟା ଟିକେ ଦେଖୁନ୍, କେତେ ସୁନ୍ଦର କଲର ହେଇଛେ। ଗୁଟେ ଫାର୍ଷ୍ଟ ଟାଇମ୍ ଗୁଟେ ନ୍ୟୁ କଲରରେ କଲେକ୍ସନରେ ଦେଖବାକେ ମିଲୁଛେ, ଆଉ ଲୁକ୍ ବି ବହୁତ ବଢ଼ିଆ ଆସୁଛେ, ପୁରା ଆଟ୍ରାକ୍ଟିଭ କଲେକ୍ସନ ହେ ଦେଖୁନ୍। ସାଇନ୍ ତ ଏନ୍ତା ହେବା, ଏଟା ପୁରା ଅରିଜିନାଲ ପାଟ ଭଳିଆ ଦିଶବା। ପୁରା ଫୁଲ୍ ମାନେ ଆଟ୍ରାକ୍ଟିଭ ଶାଢ଼ୀ ହେ ଦେଖୁନ୍, ସମସ୍ତଙ୍କୁ ଲୁଭାବା ଇ ଶାଢ଼ୀ ଦେଖୁନ୍। ଏଟା ଫୁଲ୍ ବଡି। क्या बात है! କେନୁ ଘିନି ଆନଲେ ପଚରାବେ, ଆଉ ଯିଏ ବି ଦେଖଲେ ତ ଅରିଜିନାଲ ହି କହେବେ, ମିକ୍ସ ତ ବୋଲିକେ ଧରି ହି ନାଇଁ ପାରନ୍। ବିଲକୁଲ, ଏଟା ଯେନ୍ତା ସାଇନ୍ ଆସୁଛେ, ଏଟା ଆସବା 6300 ଟଙ୍କାରେ। ଆଚ୍ଛା, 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 ଦେଖୁନ୍। ଆଉ ଯେତ୍କି ବି ଦେଖୁନ୍, ସବୁଥିରେ ବ୍ଲାଉଜ ପିସ୍ ଆଟାଚ୍ ଅଛି। ପାଟ ଉପରେ। ବ୍ଲାଉଜ ପିସ୍ ଆଟାଚ୍ ଅଛି। ଠିକ୍, ତ ଆମର ଲାଗି ଇଟା ରହେବା 6300 ଟଙ୍କା। ବହୁତ ବହୁତ ଧନ୍ୟବାଦ। ବଢ଼ିଆ ବଢ଼ିଆ କଲେକ୍ସନ ଇଥର ଫାଇଣ୍ଡ କରିଛନ୍। ଦେଖୁନ୍, ଇଟା ସାତ କୁଠି କି ପାଞ୍ଚ କୁଠି ଏ ଯେ। ସପ୍ଟାରେ ଆସବା। ସପ୍ଟାରେ ଦେଖୁନ୍, ପାଞ୍ଚ କୁଠି ହିସାବେ ମିଲବା। ଫୁଲ୍ ଧଡ଼ି ହିସାବେ ଆସବା ନି କେଁ? ହଁ, ଫୁଲ୍ ବଡି ପୁରା ସପ୍ଟା ସପ୍ଟାରେ କାମ। ଫୁଲ୍ ବଡି ସପ୍ଟା ରହେବା, ଆଉ ଆଞ୍ଚଲଟା ପୁରା ସମ୍ବଲପୁରୀ ବାନ୍ଧ ରହେବା। ହଁ। ଦେଖୁନ୍, ବଢ଼ିଆ। ତ ଦେଖମା ଆଉ କିଛିଟା କଲେକ୍ସନ, ତାର ବାଦେ ଆମେ ବିଦାୟ ନେମା। ନେକ୍ସଟ ଭିଡିଓ ଆପଣମାନେ କେଭେ ଚାହୁଁଛନ୍, କେନ୍ କ୍ୟାଟେଗୋରୀ ଉପରେ ଚାହୁଁଛନ୍, ଡିମାଣ୍ଡଟେ କରବେ। ଏଟା ଆସବା 6600 ଟଙ୍କା। ଏକ ନମ୍ବର, 6600 ଆମର ଲାଗି ରହିଯିବା। ନେକ୍ସଟ କଲେକ୍ସନ ଦେଖୁନ୍, ଗଜବ। ଦେଖୁନ୍, ପୁରା ମନମୋହିତ କଲର ଉପରେ ପାଟ ଦେଖୁଛନ୍। ଆଉ ଆପଣମାନେ ଭାବୁଥିବେ ପକ୍କା ଇଟା ଅରିଜିନାଲ ହେଇଥିବା, ଆପଣମାନେ ଡିସପ୍ଲେ ଦେଖିଲେ ଏଟା ଭାବୁଥିବେ, ବାକି ଇଟା ବି ଅରିଜିନାଲ ନୁହେଁ, ମିକ୍ସ ହେ। ଦେଖୁନ୍ କେନ୍ତା ଡିଜାଇନ ହେଇଛେ। ଏଟା ଆସବା 7600 ଟଙ୍କା। 7600 ଟଙ୍କାରେ ଆସୁଛେ। ଦେଖିଲେ, ତାର ବାଦେ ଆର୍ ଗୁଟେ ଭେରାଇଟି ଦେଖୁନ୍, ପର୍ପଲରେ ଆପଣମାନଙ୍କୁ ମିଲବା। ପର୍ପଲରେ ମେରୁନ୍ କଲର ଧଡ଼ି ଆଞ୍ଚଲଟା ଆପଣମାନଙ୍କୁ ମିଲିଯିବା। ଦେଖୁନ୍ କେନ୍ତା ଲାଗୁଛେ, ଫୁଲ୍ ସାଇନିଂ, ଅରିଜିନାଲ ପାଟ ଶାଢ଼ୀ ସାଇନିଂରେ। ଦେଖୁନ୍, ଶାଢ଼ୀଟେ ଆପଣଙ୍କୁ ଦେଖଉଛନ୍ ମିକ୍ସ ପାଟ। ଏଟା ଆସବା 7600ରେ। 7600 ଟଙ୍କା। ଆଜିର ଲାଷ୍ଟ କଲେକ୍ସନ ଏଟା। ଦେଖୁନ୍, ଆଜିର ଭିଡିଓର ଇଟା ଲାଷ୍ଟ କଲେକ୍ସନ ହଉଛେ। ଆର୍ ଦେଖମା ଇଥି କେନ୍ତା କାମ ରହେବା, ଆଉ ଦାମ ବି ଆମେ ଜାନମା କେତେ ରହେବା ଆମର ଲାଗି। ଦେଖୁନ୍, ପୁରା ସେ ଜିନା ପାଟ ଲେଖେ ଲାଗୁଛେ। ତାର ସାଙ୍ଗେ ଧଡ଼ିରେ ଦେଖୁନ୍, ଧଡ଼ି ସପ୍ଟା ରହୁଛେ, ଫୁଲ୍ ଧଡ଼ି ଏ, ଦେଖୁନ୍, ଫୁଲ୍ ଧଡ଼ି ବାଲା ଏ। ବଢ଼ିଆ। ଶାଢ଼ୀ ତ ବହୁତ ଗର୍ଜିୟସ୍ ହେଇଛେ, ବାକି ପ୍ରାଇସ୍ ମୋର୍ ଏକ୍ସପେକ୍ଟେସନରୁ ଟିକେ ବାହାର ହେବା ଲେଖେ ଲାଗୁଛେ, କଷ୍ଟଲି ହେବା ଲେଖେ ଲାଗୁଛେ। 8800 ଟଙ୍କା। ଆଚ୍ଛା, ଆଚ୍ଛା, 8000? 800। 800 ଟଙ୍କା। ତ ଆଜି ଭିଡିଓରେ ଯେନ୍ତା ଆମେ ଦେଖଲା ସୂତା ଶାଢ଼ୀ, ପାଟ ଶାଢ଼ୀ, ସମ୍ବଲପୁରୀ ସୁଟ୍ ପିସ୍, ଲୋ ରେଞ୍ଜ ଶାଢ଼ୀ, ପେଚୱାର୍କ ଶାଢ଼ୀ, ସମ୍ବଲପୁରୀ ପ୍ରିଣ୍ଟେଡ୍ ଶାଢ଼ୀ, ଆଉ ଧୁତି ଗାମଛା, ଯାହା କହେବେ ଆପଣମାନେ ସବୁ ନେଇ ପାରବେ। ତ ସନ୍ତୋଷ ଭାଇନୁ ଏଥର ଆମେ ବିଦା ନେମା। କିଛି ଏନ୍ତା ଇନଫର୍ମେଟିଭ ଇନଫର୍ମେସନ ପହୁଞ୍ଚାବାକେ ଚାହୁଁଛନ୍? ଇନଫର୍ମେସନ ହେଇଟା, ଆମର ଦୁକାନ ସବୁଦିନ ଖୁଲା ଅଛେ, ସକାଲର 8 ନୁ ନେଇକି ରାତିର 8 ତକ୍। ହଁ। ଆଉ ଆପଣ ଅଫଲାଇନ ଘରକେ ଆସଲେ ସବକନୁ ବେଷ୍ଟ ହେବା, ଶାଢ଼ୀ ନିଜେ ଫିଲ୍ କରିକି ଦେଖିକି ନେଇ ପାରବେ। ଅନଲାଇନ ମଗାଲେ ବି ଆମର ବାଇ ପୋଷ୍ଟ ୟା ତ ପ୍ରାଇଭେଟରେ ମାତ୍ର 60 ଟଙ୍କାରେ ଅଲ୍ ଓଭର ଓଡ଼ିଶା। ଆଉ ଓଡ଼ିଶା ବାହାରକେ ମଗାବେ ବେଲେ ସେଟା ଲୋକେସନ ହିସାବରେ ଶିପିଂ ଚାର୍ଜେସ୍ ଅଛି। ଆମର ଅନଲାଇନ ସୁବିଧା ବି ପୁରା ଆଭେଲେବଲ ଅଛି। ଆଭେଲେବଲ ଅଛି। ଆପଣମାନଙ୍କୁ ଯେନ୍ଟା ପସନ୍ଦ ଲାଗୁଛି, ସ୍କ୍ରିନଶଟ ନେଇକି ମତେ ହ୍ୱାଟ୍ସଆପ୍ କରୁନ୍, ମୁଇଁ ଏତାର ଫୁଲ୍ ଫଟୋ ପଠେଇଦେମି, ଆପଣ ପେମେଣ୍ଟ କରବେ, ମୁଇଁ ଶିପ୍ କରିଦେମି। ଏକ ନମ୍ବର। ତ ଏଥର ସମିଆ ହେଇଯାଇଛେ, ମତେ ବିଦା ଦଉନ୍, ମୁଇଁ ବାହାରୁଛେ। ଜୁହାର ସନ୍ତୋଷ ଭାଇ। ନମସ୍କାର।